ନମସ୍କାର ଦର୍ଶକ ବନ୍ଧୁ, ଆପଣମାନେ ଦେଖୁଛନ୍ SB ବଲାଙ୍ଗିରିଆ। ଆଉ SB ବଲାଙ୍ଗିରିଆରେ ଆପଣମାନେ ସବୁବେଳେ ନୂଆ ନୂଆ କଣ୍ଟେଣ୍ଟ ଦେଖବାର୍ ଲାଗି ପାଏସନ୍। ଆଜି ଆମେ ଆସିକିରି ପହଞ୍ଚିଛୁ ରାଜୀବ ନଗରରେ, ଯେନ୍ ଜାଗାରେ ଆଜି ଛୋଟ ଛୋଟ ଛୁଆମାନେ, କୁନି କୁନି ଛୁଆମାନେ ଆଜି ରଜ ପାଳନ କରୁଛନ୍। ଆଜି ରଜ, ଆଜି ପହିଲି ରଜ, ଆମର ଓଡ଼ିଶାର ସବୁଥିରୁ ବଡ଼ ପର୍ବ, ଗଣପର୍ବ ବୋଲେ କହେସୁଁ। ଆର୍ ଇ ପର୍ବରେ କାଣା ହେସି, ଛୋଟ ଛୋଟ ଛୁଆମାନେ ଆଉ ଯେତେ ଆମର ଭଉଣୀମାନେ ଅଛନ୍ ଆମର ଓଡ଼ିଶାର, ସମସ୍ତେ ଆଜି ଦୋଳି ଦୁଲସନ୍, ଦୋଳି ଦୁଲସନ୍, ମଜା କରସନ୍ ଆଉ ବହୁତ ଏନ୍ଜୟ କରସନ୍। ଆଜି ଛୁଆମାନକେ ପଚରାମା କାଣା କାଣା କରୁଛନ୍। ଆଜି କେନ୍ତା ଲାଗୁଛେ? ଭଲ୍। ଆଜି ଦୁଲି ଦୁଲୁଛ ସକାଲୁ? ବହୁତ ଭଲ୍ ଲାଗୁଛେ। ବହୁତ ଭଲ୍ ଲାଗୁଛେ? ହଁ। ଆଚ୍ଛା, ଦୁଲି କିଏ ଫାନ୍ଦି ଦେଇଛେ? ଦାଦା। ଦାଦା ଦୁଲି ଫାନ୍ଦି ଦେଇଥିଲେ? ହଁ। ଆଜ ସକାଲୁ ଦାଦା ବହୁତ ପରିଶ୍ରମ କରିଛନ୍ ନାଇଁ କେଁ? ହଁ। ଯା ହଉ, ଇ ଛୋଟ ଛୁଆମାନେ କେନ୍ ଅଛି, ପାଖର ଆଖର? ହଁ। ତମର ନାଁ କାଣା? ତୃଷ୍ଣା ସାହୁ। ତୃଷ୍ଣା ସାହୁ। କେନ୍ତା ମାନେ, ଦର୍ଶକମାନକେ କହେବ କାଁ ବୋଲବ, ଆଜି ରଜ ସଂକ୍ରାନ୍ତିରେ କାଣା କେନ୍ତା ଲାଗୁଛେ ରଜରେ? ବହୁତ ଭଲ୍। ଭଲ୍ ଲାଗୁଛେ। ତମର ନାଁ କାଣା? ମୋର୍ ନାଁ ବିଷ୍ଣୁପ୍ରିୟା ଛତ୍ରିଆ। ଦୁଲି ଦୁଲଲ, କେନ୍ତା ଲାଗୁଛେ? ବଢିଆ। ଦୁଲି ଦୁଲଲ? ହୁଁ। ତମର ନାଁ? ମୋର୍ ନାଁ ଲକ୍ଷ୍ମୀପ୍ରିୟା ସାହୁ। ଆଚ୍ଛା, ଲକ୍ଷ୍ମୀପ୍ରିୟା ସାହୁ। ତମେ ବି ଦୁଲି ଦୁଲଲ? ହଁ। ଦୁଲୁଛ ଆସିକିରି? ହଁ, ଏହା। ଭଲ୍ ଲାଗଲା କି ନି? ହଁ। ରଜରେ ମଜା ଲାଗ୍ସି ନି? ହଁ। ଆଚ୍ଛା, ଘରେ ପିଠା ମୁଢା ହେଇଛେ? ହଁ। ଯାଅ, ବହୁତ ବଢିଆ। ଆମର୍ ସାଙ୍ଗେ ଅଛନ୍, ଯିଏ ତାଙ୍କର ଦୁଳି ଫାନ୍ଦିଛନ୍, ଯିଏ ଯାହାର ଘରେ ଇଟା ଦୁଳି କରାହେଇଛେ, ସେ ବି ଅଛନ୍। ଆସୁନ୍। ନମସ୍କାର ମ୍ୟାଡମ୍। ନମସ୍କାର। କେନ୍ ଛୁଆମାନଙ୍କର ଲାଗି ଏତ୍କି ମାନେ ବଢିଆ ସେ କରିଛନ୍, ଦୁଳି ଦୁଲୁଛନ୍, କେନ୍ତା ଲାଗୁଛେ? ଭଲ୍ ଲାଗୁଛେ, ବହୁତ ବଢିଆ ମଜା ଲାଗୁଛେ। ଛୁଆମାନଙ୍କର ଉସତ ଦେଖିକିରି ତ ଆମକୁ ବି ଉସତ ଲାଗବା ନା? ହଁ। ଛୁଆମାନଙ୍କର ଲାଗି ମଜା ମସ୍ତି ସବୁ ଲାଗି ତ ଇଟା କରାହଉଛେ ଇ ଜିନିଷଟା। ଆପଣଙ୍କର ନାଁଟା କାଣା? ମୋର୍ ନାଁ ପଦ୍ମାବତୀ ନାୟକ। ମାନେ କେନ୍ତା ମାନେ, ଛୁଆମାନଙ୍କର କାଣା ଭାବିକିରି ଆଜି କଲେ? ଛୁଆମାନଙ୍କର ଗହକି ଦେଖିକରି ଉସତ ଆନନ୍ଦ ଦେଖିକରି। ବୋଇଲେ ଆଜି ରଜଟା ବୋଲିକିରି ଭାବଲେ, ଆଉ ଛୁଆମାନଙ୍କର ଲାଗି ଟିକେ କିଛି ନା ଗୋଟେ ଆୟୋଜନ ହଉ ବୋଲିକିରି ଭାବଲେ। ହଁ। ଦେଖିଲେ ଆପଣ, ମ୍ୟାଡମ ବି କହେଲେ କେତେ ବଢିଆ ଲାଗୁଛେ ବୋଇଲେ, ଆର୍ ଛୁଆମାନେ ତ ଅଛନ୍ ଏକେ, କେତେ ସୁନ୍ଦର ମାନେ, ସେମାନେ ଭାବି ମାନେ ମଜା କରୁଛନ୍। ଆମେ ବି ଦେଖଲା, ଆଗକେ ଫେର୍ ଏନ୍ତା ନୂଆ କଣ୍ଟେଣ୍ଟ ଆସଲେ ଆମେ ଫେର୍ ଆପଣଙ୍କୁ ନୂଆ କଣ୍ଟେଣ୍ଟ ଦେମୁ। ଆମର୍ ଭିଡିଓ ଦେଖୁଥ, ଆମର୍ ଭିଡିଓକେ ସେୟାର କରୁଥାଉନ୍, ଲାଇକ୍ କରୁଥାଉନ୍, ଆର୍ ଆଗକେ ଯାଇକିରି ଆମର୍ ଚ୍ୟାନେଲକେ ସବସ୍କ୍ରାଇବ ବି କରୁନ୍। ନମସ୍କାର।